ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ସାଏଁ ସାଏଁ ଲାଗିଯାଉଛେ। ପୂଜା ପୂଜି କରି ସାରିଲି ଆଉ ମାମୁନ୍କେ ନେଇଯାଉଥିଲି ବେଲେ ଜଷ୍ଟ ଘରୁ ବାହାରିଛେଁ। ଆଉ ଇମାନେ ପଲେଇ ଆସଲେ ଯେ ତମେ ଥ, ମୁଇଁ ଆନିକରି ଆସୁଛେଁ ବୋଇଲେ, ଆର୍ ଯାଇଛନ୍ ହେଟା। ଆଉ ଏନ୍ତା ଗରମ, ଏନ୍ତା ଗରମ, ଭଗବାନ, କାଁ କରି ଏନ୍ତା ଗରମ ହଉଛେ ଯେ କିଏ ଜାନେ। ଏଇଟା ପୁରା ଝାଲରେ ଗାଧି ଗଲିନ। ଏଇଟା ପୂଜା ପୂଜି କରିକରି ଉପରୁ ଯେନ୍ ଆଇଲି କିନି, ଶାନ୍ତି। ତାପରେ ଏବେ ରନ୍ଧା ବଢ଼ା ତ ଆର୍ ବଡ଼ ଟେନସନ୍। କାଲି ଉପାସର ମାଡ଼େ ନିକେ ହେନ୍ତେ ହିଁ ଟିକେ ଦୁର୍ବଳ ଲାଗୁଛେ ଖାଇକରି ବି। କାଁ କର୍ମା, ଖରା ଦିନ ଲାଗି ନିକେ ଉପାସ କରି ନି ହେବାର୍, ନି ହେଲେ ମୁଇଁ ପୁରା 2 ଦିନ 3 ଦିନ ବି ଉପାସ କରିଦଉଥିଲି, ବାକି ନିକେ ଆଉ ନି ପାରବାର୍ ନ। ଆଉ କେନ୍ତା ଗରମ ଲାଗୁଛେ ଦେଖୁଛନ୍ ତ। ଆଉ ଆଜି ହେଟା ଇମାନେ ହେଟା ଆନଲେନ, ମାଂସ ଆନିଛନ୍, ଆଜି ମଟନ୍ ବିରିୟାନୀ ବନା ହେବା। କାଲି ରାତି ଇଶା କହୁଥିଲା, ମଟନ୍ ବିରିୟାନୀ ଟିକେ ବନା ତ କେନି ମା ବୋଲିକି ଥିଲା ଯେ ଶୁନିକରି ମୁଇଁ କହିବିନି। ରବିବାର ଦିନ ଫେର୍ ମାଂସ ଆନିଥିଲୁ, ହେନ୍ତା ହିଁ କେତେ ମାଂସ ଖାଇବ, ପୁରା ଅସ୍କଟ ଲାଗିଯାଉଛେ। ବେଲେ ବିରିୟାନୀ ବନାମି, ମଟନ୍ ବିରିୟାନୀ ବନାମି। ବେଲେ ମାମୁନ୍ ବି ଆସିଗଲାନ, ହେଟା ତାର୍ ବାପା ଆନିକରି ଆସଲେନ, ଦହିବରା ଆନିକରି ରଖିଛନ୍, ମାଂସ ବାପାର୍ ଲାଗି ମାଛ୍ ଆନି ଦେଇଛନ୍, ରବିବାର ଦିନ ମାଛ୍ ଅଛେ ତାଲି। ଏଇଟା ଦେଖୁନ୍, ଏଇଟା ଦହିବରା ଆଲୁଦମ୍ ଅନା ହେଇଛେ। ଏଇଟା ମାମୁନ୍ର ଲାଗି ତାର୍ ଫେଭରାଇଟ୍ ଏ। ମେହେନ୍ଦି ଦେଖୁନ୍ ଛାଡ଼ିଗଲାନ। ଦେଖୁନ୍, ମା ଘରେ ଥିଲେ ଯେ ନିକେ 15 ଦିନ ରହୁଥିଲା ଆଗରୁ, ବିହା ଆଗରୁ। ଆଉ ଏବେ 3 ଦିନ, ବେଶୀ ସେ ବେଶୀ 3 ଦିନ ଯାଉଛେ। ମୁଇଁ ଟିଟଲାଗଡ଼ ଯେନ୍ ବିହା ବେଲେ, ସେଥିରୁ ବିହା ବେଲେ ଲଗେଇଥିଲି, ପୁରା 8 ଦିନ ଯାଇଥିଲା, କିଛି କାମ୍ ନାଇଁ କରୁଥାଇ ସେନେ ବୋଲିକିରି। ବାକି ଇହାଦେ ଦେଖୁନ୍ ଅବସ୍ଥା ଖରାପ। ଆଉ ଏଇଟା ବାପାର୍ ଲାଗି ଝୁରି ଟିକେ ଅନା ହେଇଛେ, ସାନ୍ ଝୁରି, ଏଇଟା ଜର୍ଦା ଟିକେ ଆନି ଦେଇଛନ୍। ହେ ଦିନର ମାଛ୍ ଥିଲା ତାଲି, ତ ବାକି ତ ଆମେ ସବୁ ବିରିୟାନୀ ଖାଏମୁ, ବିରିୟାନୀ ବନାମି। ଆର୍ ମୋର୍ ଲାଡୁ ବି ଆସିଗଲାନ। क्या हुआ? गुस्से में क्यों हो? धूप में कैसे चल चल के आते बेटा? पापा इसीलिए गए थे। आपके लिए दही बड़ा लेके आए हैं। मुझे पता है। पता है? आज बिरयानी बनाएंगे ना? कौन सी बिरयानी खाओगे आप? मटन। मटन? ठीक है, चलो, आपको दही बड़ा देती हूँ, चलो। मैं सारा दे दूँ। सारा दे देना, अब दीदी क्या खाएगी फिर? ठीक है, आज ना पापा अलग अलग लेके आए हैं बेटा, ये देखो। ସବୁ ମିକ୍ସ କରିଦେଲେ ନିକେ, ମାମୁନ୍ ଖାଲି ବରା ବରା ଖାଏସି, ଆଉ ଆଲୁ ଖାଏନି, ବେଲେ ଆଜି ଅଲଗା ଅଲଗା ଆନି ଦେଇଛନ୍। ଦେଖୁଛୁ? ଅଲଗା ଅଲଗା। କେତେଟା ଖାଇବୁ? ପାଞ୍ଚ। ପାଞ୍ଚ? वाह, ଠିକ୍ ଅଛେ, ଚलो। इसमें दे दो। इसमें? इसमें प्लेट में खाओ ना। इधर। इसी पर ଖାଇବା। ठीक ଅଛି, चलो देती हूँ। ଆମର୍ ଇଟା ତଲର୍ ରନ୍ଧାବଢ଼ା ଦେଖୁନ୍ କାଣା କାଣା ହେଇଛେ ଯେ, ଆଉ ଇଟା ତ ହେଲାନ ରାଏସ୍‌ଖଡ଼ା ଶାଗ୍, ଆଉ ଇଟା କଙ୍କଡ଼ୋ ଆଉ ପୁଟଲ୍‌ର ଚିପ୍ସ ଇଟା, ଆଉ ଇଟା ଡାଲି ବନା ହେଇଛେ। ଆଉ ନିକେ ଝୁରି ଆନି ଦେଇଛନ୍, ରବିବାର ଦିନର ମାଛ୍ ଫେର୍ ଥିଲା ତାଲି ତିନ୍ ଚାର୍ ପିସ୍, ତ ସେ ଝୁରି ହେଥିର୍ ଲାଗି ବଡ଼ ମାଛ୍ ନି ଆନବ ବୋଲିଥିଲି, ଆଉ ସାନ୍ ଝୁରି, ଜର୍ଦା ଝୁରି ଆନି ଦେଇଛନ୍ ହେଟା, ବେଲେ ସେଟାକେ ମୁଇଁ ବେସାର୍ ହେଟା ବସେଇ ଦେଇଛେଁ। ଆଉ ଇଆଡ଼େ ଇଟା ଦେଖୁନ୍ ପୁଟଲ୍ ଇଟା, ଆଉ ଟିକେ ଅଛେ ହେଟା। ଆଉ ଇଟା ଦେଖୁନ୍, ଇଟା ଇଣ୍ଡକ୍ସନ୍ ଥି ବସା ହେଇଛେ। ଇଟା ବେସାର୍ ଆଗୁ ଶିଲେ ବାଟିକରି ରାନ୍ଧ୍ଲା ବେଲକେ ନିକେ, ଇ ଖରା ଦିନେ ନିକେ ବେଲେ ବେଲେ ହିଁ ରାନ୍ଧବାର୍ କଥା। ଯାର୍ ଘରେ ବେଲେ ରାନ୍ଧୁଛନ୍, ବହୁତ ବଢ଼ିଆ ଏ। ଆଜି ନିକେ ସକାଲୁ ଯେନ୍ତା କହିଥିଲି ମାଂସ ଆନବେ ବୋଲିକିରି, ମାଂସ ଆନଲେ ମୋର୍ ମୁଡ୍ ଟେନସନ୍ ଲାଗିଯାଏସି, ପୁରା ତଲେ ରାନ୍ଧ ବାଢ଼, ଉପରେ ରାନ୍ଧ, ପୁରା ବେଣ୍ଡ ବାଜିଯାଏସି। ଇଆଡ଼େ ଉଇଲ୍ ଲେସୁନ୍ କିଛି ବି ନି ଥାଇ, ତ ଇଟା ଫେର୍ ଦୁକାନ ଗଲି, ଆଉ ଦହି, ଆଉ ଉଇଲ୍, ଲେସୁନ୍, ତାପରେ ଇଟା ଭିମ୍ ବାର୍ ସାବୁନ୍ ମାନେ ବି ନି ଥାଇ ଆମର୍ ଉପରର୍ ଲାଗି, ତ ଇଟା ସାମାନ ପତର୍ ସବୁ ଇଟା ଆନଲି। ଆଉ 2 ଟଙ୍କିଆ କଫି ମାନେ ଦେଖୁନ୍, ମତେ ଇଟା ବହୁତ ବେଷ୍ଟ ଲାଗ୍ସି। ଆଉ ଇଟା ବିରିୟାନୀ ମସଲା, ତାପରେ କାଲି ଇଟା ପୁଦିନା ପତର୍ ଯେନ୍ ଆନିଥିଲେ ଦେଖେଇଥିଲି, ଇଟା ହେଥିର୍ ଲାଗି ବି ବିରିୟାନୀ ବନେଇ ଦେସି ବୋଇଲି। ତ ଇଟା ଭାତ୍ ହେଇଗଲାନ, ଭାତ୍ ଆଉ ଇଟା ପିଆଜ୍ ଭାଜୁଛେଁ, ଘରର୍ ଅବସ୍ଥା ଦେଖୁନ୍। ଆଉ ଇଟା ପିଆଜ୍ ଭାଜୁଛେଁ, ଫାଷ୍ଟ ଭାଜି ଦେଇକି ତାପରେ ଫେର୍ ମାଂସ ଏଟା କରମି। ଆଉ ଇଟା ଭାତ୍ ହେଇଗଲାନ ଦେଖୁନ୍, ଭାତ୍ ହେଲାନ। ଆଉ ଏଇଟା ଉଇଲ୍ ଟିକେ ଭାଜି ସାରିଲା ପରେ ତାପରେ କଢ଼େଇରେ ଏକା ଭାଜି ଦେମିନ। ଆଉ ଇହାଦେ 12 ବାଜିଲାନ, ଆଉ ଏନ୍ତା ଲାଗୁଛେ ରନ୍ଧା ବଢ଼ା, ଭଗବାନ। ସକାଲ ଦୁଇଟା ଗାଁରେ କରି କରି ନିକେ ଆରାମରେ ଶାନ୍ତିରେ ଶୁଇଥାଉଛି, ସେ କାଏଁ ଶୁଇବ ହେଲେ? ଆମର ତ ଘର୍ ସବୁଆଡ଼େ ଗରମ, ଏସି ବି ନି କାମ୍ ଦେବାର୍। ଆମେ ଯେନ୍ତା ଛଟପଟରେ ଅଛୁଁ ଯେ ଭଗବାନ ଜାନବା। ମୋର୍ ଶାଢ଼ୀ ଦେଖୁନ୍, ଏଟା ଉଦା ହେଇଗଲାନ ଝାଲ୍ ପୁଛି ପୁଛି, ଦେଖି ପାରୁଥିବେ। ବେଲେ କେନ୍ ପ୍ରକାର ଗରମ ହଉଥିବା ଏଇନେ। ଆଉ ଦେଖୁନ୍, ମଟନ୍ ବିରିୟାନୀ ପୁରାପୁରି ରେଡ଼ି। ଆଜି ମାଂସ କେଡ଼େ କେଡ଼େ ପିସ୍ ହେଇଯାଇଥିବ, ସିଝିଛେ କି ନି କିଆନେ। କେତେଟା ସିଟି ମରେଇଛେଁ ଯେ ହିସାବ ନାଇନ। ସରି। ଆଉ ତାର୍ ସାଙ୍ଗେ ଏଇଟା ମଟନ୍ ବି ହେଇଗଲାନ ଝୋଲ୍ ବାଲା। ଆଲୁ ଝୋଲ୍ ମଟନ୍ ରେଡ଼ି। ମୋର୍ ମାମୁନ୍ ଯେ ଖାଇବାର୍ ଲାଗି ତଲ୍ ଉପର୍ ହେଇଗଲାନ ବିଲେଇ। ଆଉ ଏଇଟା ଦହି ବୁନ୍ଦି ଟିକେ କରିଦେଇଛେଁ, ଆଉ ମୋର୍ ଲାଗି ଏଇଟା ଭାତ ଦୁଇଟା ବସେଇଛେଁ। ଇହାଦେ ନି ଖାଏ, ମତେ ପୁରା ମୋର୍ ମୁଡ୍ ମୁଡା ବୁଲେଇ ଗଲାନ, ପାଗଲ ହେଇଗଲାନ। कितना कर रहे हैं? जल्दी खाना लेके आओ। ଦେଖୁଛନ୍ ଅର୍ଡର। ବିରିୟାନୀ ବନାବାଟା ନିକେ ବହୁତ ଲଙ୍ଗ୍ ପ୍ରୋସେସ୍ ଥିସି, ବେଲେ ନିକେ ଖରା ଦିନେ ନିକେ ନି ପୁଷାବାର୍। ବେଲେ ଇହାଦେ ଇଏ ବୋଲୁଥିଲେ ମୋର୍ ଅବସ୍ଥା ଦେଖିଲେ, ଆଉ ଇହାଦେ ଆମେ ନନଭେଜ୍ ଆଉ କିଛି ନି ଆନୁନ, ଇହାଦେ ଖରା ଦିନ ନି ଯିବାର୍ ତକ୍ ବୋଲୁଥିଲେ। ଆଉ ଇ ନନଭେଜ୍ ରାନ୍ଧଲା ବେଲକେ ଟିକେ ବେଶୀ ଟିକେ ଟେନସନ୍, ବେଲେ ସେଥିର୍ ଲାଗି। ଆଉ ଇହାଦେ ତ ମାଂସ ତ ଆମେ ଇହାଦେ ମାସେ ହେଲା, ମାସେ ତକ୍ ନାଁ ହିଁ ନି ଧରୁଁ, ଆଉ ନି ଖାଉଁ। ଇହାଦେ ବହୁତ ଖାନା ହେଇଗଲାନ। ମୁଇଁ ଆଜି ନିକେ ମୁଇଁ ରାନ୍ଧସି ବୋଲିକରି ମତେ ଖାଇବାକେ ହିଁ ମନ୍ ନି ଲାଗେ। ଆଉ ପୁରା ଇଟା ଦେଖଲେ ଏକା ଅସ୍କର ଲାଗୁଛେ। ଆଉ ମୁଇଁ ତ ସାଧା ଭାତ ଟିକେ ମୋର୍ ଲାଗି ବସେଇଛେଁ ହେଟା। ସାଧା ଭାତ ଟିକେ ଆଉ ତଲେ ଭଜା, ଦାଏଲ୍, ଶାଗ୍ ଆନମି, ଆଉ ଝୁରି ଟିକେ ପଛକରେ ଆନମି, ଆଉ ବେସର ସାଙ୍ଗେ ଖାଇମି, ଭଲ୍ ଲାଗ୍ବା। ଆଉ ଇଟା ଇ ଖାନା ପିନା ମୁଇଁ ନାଇଁ ଖାଏନି ବାବୁ। ଆଉ ଇଟା ତାଙ୍କୁ ଦେଇଦେଲିନ, ମାମୁନ୍ ହେଟା ଖାଇସାରିଲାନ। ଆଉ ଇସା ଅଛେ, ଆଉ ତଲେ ବି ନେଇକରି ହେଟା ଦେଇଦେଲିନ ଦାଦା ନାନୀ ଲାଗି। ଆମର୍ ଆୟୁଷର ବହୁତ ଫେଭରାଇଟ୍ ମଟନ୍ ବିରିୟାନୀ, ମଟନ୍ ଇହାଦେ ପୁରା ବହୁତ ଖାଉଥିଲେ। ଆଉ ସେ ତ ହଷ୍ଟେଲ୍ ପଲାଲେ, ଆଉ ଖାଇବାର୍ ଲୋକ୍ କିଏ ଅଛେ ଘରେ? ବେଲେ ଏଇଟା ଭଜା ଫେର୍ ଯେନ୍ଟା ଆନିଥିଲି, ହେଟା ଭଜା ବି ହେଟା ନେଇକରି ଦଉଛେଁ। ଶାଗ୍ ନି ବୋଇଲେ, ଶାଗ୍ ନି ଖାଏଁ ବୋଇଲେ, ବେଲେ ହେଟା ଶାଗ୍ ମୁଇଁ ଖାଏମି, ଆଉ ପଛେ ଖାଇଲା ବେଲେ। ମୋର୍ ଖାନା ପିନା ଦେଖୁନ୍, ଆଉ ଏବେ କେତେ ବାଜିଛେ ମୁଇଁ ଦେଖେଇ ଦଉଛେଁ ଆପଣମାନଙ୍କୁ। ଦେଖୁନ୍, 2:54, 2:54 ହେଲାନ। ଆଉ ଏବେ ସବ୍ ଖାଇ ପିଇ ସାଇଲେ, ଆଉ ଦୁଇ ଛୁଆ ମୋର୍ ପଲେଇ ଗଲେନ ତଲକେ। ତଲେ ଥଣ୍ଡା ଲାଗୁଛେ ତଲ୍ ଘର୍, ବେଲେ ଉପର୍ ବହୁତ ଗରମ ଲାଗୁଛେ, ବେଲେ କେହି ନାଇନ। ତାର୍ ବାପା ଆର ଘର୍ ରୁମ୍‌ରେ ଅଛନ୍। ଆଉ ଏଇଟା ଦହି ବୁନ୍ଦି ଆଉ ଛୋଟ୍ ଝୁରି ଯେନ୍ ରନ୍ଧା ହେଇଥିଲା ସେଟା, ଆଉ ବି ବାକି ଆର୍ କିଛି ନି ଆନିନ। ଆଉ ମାଛ ମାଂସ ଖାଇବାର ପେସେନ୍ସ ନାଇନ ଏତେ ଗରମରେ। ଆମର୍ ଦୁଇ ମା ଝିଅର କାରନାମା ଟିକେ ଦେଖୁନ୍। ଆମେ ଏନ୍ତା ଗରମ ଲାଗୁଛେ ଯେ ନିକେ, ଏ ବରଫ ଧରିକି ଦୁଇପହର ଯାକର ହେରେ ଆମେ ବରଫ ଦେଇକରି ଅଛୁଁ। ବେଲେ କେନ୍ତା ଆମେ ସିଚୁଏସନରେ ଅଛୁଁ, ପୁରା କନ୍ଦା ଲାଗିଯାଉଛି। ତଲ୍ ଘର୍ ଥଣ୍ଡା ଲାଗୁଛେ, ତଲ୍ ଘର୍ ମାନେ ସବୁ ଥଣ୍ଡା ଲାଗୁଛେ, ଉପର୍ ଘର୍ ମାନେ AC ବି ନି କାମ୍ ଦେବାର୍। ଆମ ଘରକେ ଯିମି ବେଲେ ବି ସେଟା ମାମୁନ୍‌ର ଟିଉସନ୍ ବନ୍ଦ ହେଇଯିବା। ଏତେ ଦିନ ଯାଇଥିଲୁ, ବନ୍ଦ ଛୁଟି ହେଇଯାଇଛେ, ବେଲେ ହେଟା ହଉଛେ ଅସୁବିଧା। ନାଇହେଲେ ତ ଘରକେ ପଲାତିନ ସେନ୍‌କେ। ସେନ ସେ AC ଟିକେ ହେଲେ କାମ୍ ଦେସି, ଟିକେ ଶାନ୍ତିରେ ଶୁଇବାକେ ହେବେ ମିଲସି। ମସ୍ତ ଲାଗୁଛେ ପୁରା। ଆଉ ରାତି ହେନ୍ତା କରିମି, ଉଦା କପଡ଼ା ଗୁଟେ କରିକିନି ଉଦା ଟାୱେଲଟେ କରିଦେମି, ଆଉ ଫ୍ରିଜ୍ ଭିତରେ ଭରି ଦେଇଥିମି, ଫ୍ରିଜର୍ ଭିତରେ, ଆଉ ବରଫ ହେଇଯାଇଥିବା, ଆଉ ଉଢ଼ିକି ରାତିରେ ଶୁଇମୁ, ଆର୍ କାଁ କରମୁ? ବାପା ଦେଖିଲେ କାଁ କରିବେ? ତାହାକୁ ବିଚରାକେ ଫରକ୍ ନି। ଚାଲ କହିକି ଆଏମା। କହେଲେ କାଁ କରବୁ? ଚାଲ ଟିକେ ତାଙ୍କ ଏକ୍ସପ୍ରେସନ୍ ଦେଖ। ମୁଇଁ ନି ଦେଖି ଯାଇପାରେ। ଉଦା ଉଦି ପିନ୍ଧବାର୍ କଥା। ଦେଖୁନ୍ ଫ୍ରେଣ୍ଡସ୍, ବର୍ଷା ହେଇଗଲା। ଭଗବାନ ସତେ ଶୁନଲେ। ଯାହା ହଉ, thank you ପ୍ରଭୁ। ଦୁଇପହରେ ଯାହା ଲାଗିଛେ ଆଜି, ମସ୍ତ ଲାଗୁଛେ। ବର୍ଷା, ମୁଇଁ ତ ଭିଜୁଛେଁ ପୁରା, ମତେ ଏତେ ଭଲ୍ ଲାଗୁଛେ। ବାପରେ, ଆଜି ଦୁଇପହରେ କେନ୍ ଗରମ, ପୁରା ବରଫ ଧରିକି ଦୁଇ ମା ଝି ବସିଥିଲୁ, ବିଶ୍ୱାସ ନି କରବେ, ଶାନ୍ତି। Thank you ଭଗବାନ, ପୁରା ଶୁନଲେ ମୋର୍ ଡାକ୍ ଆଉ ବର୍ଷା ଟିକେ କରିଛନ୍। ଦେଖିଲେ ତ, ହେଥିର୍ଲାଗି ଭଲ୍ ଲୋକ ସାଙ୍ଗେ ସବୁବେଲେ ଭଲ୍ ହେସି। ଚାଲୁନ୍ ଭିଜମା ଚାଲ। ଏବେ ବଢ଼ିଆ ଲାଗଲା ଭିଜଲାକେ ଟିକେ, ସରସର ହେଇକରି ଭିଜି ଗଲିନ, ମସ୍ତ ଲାଗୁଛେ।